ସୋ ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସବେ? I Hope କି ସବେ ଭଲ୍ ଥିବ। ତ ସବକୁ ମୋର୍ ଜୁହାର, ଜୟ ମା ସମଲେଇ, ଜୟ ଶ୍ରୀ। ତ ବହୁତ ଦିନ ବାଦ ମୁଇଁ ଭିଡ଼ିଓ ବ୍ଲଗ୍ ଛାଡ଼ିଥିନି, ଗୁଟେ ୱିକ୍ ହେଲାନ ବ୍ଲଗ୍ଟେ ଛାଡ଼ିଥିନି। ତ ସେ ଭିଡ଼ିଓରେ ବହୁତ ଭଲ୍ ରେସ୍ପନ୍ସ ମିଲଲା, ମତଲବ 2-3 ମାସ ପରେ ବ୍ଲଗ୍ ଛାଡ଼ନି, ବାକି ରେସ୍ପନ୍ସଟା ବହୁତ ଭଲ୍ ମିଲଲା। ତ ସବକୁ ମୁଇଁ ଧନ୍ୟବାଦ କହୁଛି କି ଏତ୍କି ଭଲ୍ ରେସ୍ପନ୍ସ ଆଉ ଏତେ ସପୋର୍ଟ କରବାର୍ ଲାଗି। ଆଉ ଇନଷ୍ଟାରେ ବହୁତ ଜନ ମତେ ଅନଫଲୋ କରି ବସଲେନ, ମୋର୍ 100K ନୁ 99K ହେଇଗଲାନ। साला, ये दुख काहे खत्म नहीं होता बे? ତ ବହୁତ ଦିନ ବାଦ ବ୍ଲଗ୍ ବନଉଛେଁ, ତ କିଛି ଗୁଟେ ରିଜନ୍ ହିଁ ଥିବା ନା ବ୍ଲଗ୍ ବନାବାର। ବାକି ଆଜିର ବ୍ଲଗ୍ର ମେନ୍ ରିଜନ୍ ଇଟା କି ମୁଇଁ ନୂଆ ଗାଡ଼ି ଆଏବା ଆମର୍ ଘରକେ, ହେନ୍ତା ବହୁତ ଖୁସି ଅଛେଁ। ଯିମା, କଥାବାର୍ତ୍ତା ଲାଗ୍ମା, କାଣା କାଣା କର୍ମା ସବୁ ତମକୁ ଦେଖାମି। ଆଉ ଇତୁ 40% ମୋର୍ ମା ଦଉଛନ୍ ନା 60% ମୁଇଁ ନିଜେ ଦଉଛେଁ। ହେନ୍ତା ମୋର୍ ମେହନତର କମାଇରୁ ମୁଇଁ ଆନ୍ମି। ଆଉ ବାକି ଜାଣା ହେବା ତମକୁ ସବୁ ଦେଖାମି। ତ ଯାଉଁ, ଲେଟ୍ ନାଇଁ କରୁ, ଲେଟ୍ କଲେ କାଏଁ ଯେ ବହୁତ ଖରାପ ହେଇଯିବା, ଲେଟ୍ କଲେ ନାଇଁ ମିଲେ ଗାଡ଼ି ଆମକୁ। ଯେନ୍ତା ଚାହେସନ୍ ସେଟା ହେସି ନାଇଁ। ହେନ୍ତା ବହୁତ ଠିକ୍ ଟାଇମିଂ ପେ ମାନେ ବି ଭୋଗସନ୍। ଆର୍ ଯେତେବେଲେ ଭିଡ଼ିଓ ବନାବାର ଥିସି ନା, ଭାଉ, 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 ଭାଉ। ଦେଖ, ଏଇ। ଯାଇଥିଲୁ ସୋରୁମ୍, ବାକି ଏନୁ କହିଲେ କି ଗାଡ଼ି ଅଛି ନାଇଁ, 2-3 ଦିନ ୱେଟ୍ କରବାର୍ ପଡ଼ବା କହିଲେ। ଯାଇଥିଲି, ଯେନ୍ ଗାଡ଼ି ଆମେ ନେମୁ କହୁଛୁ, ସେ ଗାଡ଼ି ଲାଗି 2-3 ଦିନ ୱେଟ୍ କରବାର୍ ପଡ଼ବା। ତ କିଛି ନାଇଁ, ୱେଟ୍ କରମା। ଆମର ସବୁ ଡକୁମେଣ୍ଟ ବି ଦେଇ ଦେଇଛୁ, ସବୁ କିଛି ଓକେ ହେଇଯାଇଛେ। ଖାଲି କହିଲେ କି ଯେନ୍ତା ଗାଡ଼ି ଆଇଲେ ସେନ୍ତା ହିଁ ତୁମେ ନେଇଯିବ। ତ 2-3 ଦିନ ୱେଟ୍ କରବାର୍ ପଡ଼ବା, ତ କିଛି ନାଇଁ, 2-3 ଦିନ ୱେଟ୍ କରିଦେମା। ଆଉ ଆସିକି ଯେନ୍ତା ଦେଖୁଛ, କାମ ବାହାରିକି ମୋର ବ୍ୟାଗ୍ ବି ଧରିକି ପଛାଡ଼େ, ଆଉ କାମ ବି ଯାଉଛେ। ତ ଭିଡ଼ିଓ ତ କଣ୍ଟିନ୍ୟୁ, ତ ଡାଇରେକ୍ଟଲି କାମ ଆମ ସେମିତି କହୁଛେ ଗାଡ଼ି ଆନମି, ତ ଗାଡ଼ି ଆନଲା ବେଲେ ଦେଖାମି। ତ କଣ୍ଟିନ୍ୟୁ, ତ ଡାଇରେକ୍ଟ ଗାଡ଼ି ଆନଲା ବେଲେ ଭେଟ ପଡୁଛୁ। ତ ଗାଇସ୍, ମୋର୍ ଗାଡ଼ି ତ ନାଇଁ ଆଏଲା, ବାକି ଇତାର ବାବୁର ପାର୍ସଲ ବାଲା କାମ ଫିକ୍ସ ହେଇଗଲା। ଦେଖ, ଯାଉଛୁ ଆମେ ପାର୍ସଲ କାମ, ଆମର ପାର୍ସଲ ଢୁକବାର୍ ନାଇଁ। ବ୍ଲଗିଂ କରୁଛନ୍ ଲାଗୁଛେ। ଆମର ପାର୍ସଲ। ପାର୍ସଲ ଅଧା ଡିଗି ତୁ ଭରିଛନ୍, ଆର୍ ଅଧା ବେଗେ ଧରିଛନ୍, ଆର୍ ଯେନ୍ ପଡ଼ାର ଯାଉଛନ୍ ମାନେ। ତ ଯେନ୍ ପଡ଼ାର ଅଛେ, ସେ ପଡ଼ା ବାଲେ ସଲେ କାଣା କହେବ, ନାଇଁ ନନ୍, କେବେ ନାଇଁ ନନ୍। ଏ ପଡ଼ାର ନାମ ନାଇଁ ବତାଉ, ଗାଁରେ ଚିଡ଼ିବେ, ଫିର୍ ଦେଖି ଦେ। ସେ ପଡ଼ାରେ ମୁଇଁ ବି ଯାଏସି, ବାକି ନାଇଁ ନନ୍, ଏ ପଡ଼ା ତ ହଇରାଣ କରିଦେସନ୍। ବାକି ଛାଡ଼, ପାର୍ସଲ କାମ କରୁଛୁ ତ ଯିବାର ପଡ଼ବା ଆମକୁ ଦେବାର କି। ତ ଦେଖୁ କାଣା କାଣା ହଉଛେ, ଆର୍ ତାର ଭିଡ଼ିଓ ଟିକେ କରମୁ, ଯଦି ନେବା ତ ଭଲ୍ ହେ, ନାଇଲେ ତାର ମୁହଁ ଦେଖବାର ଲାଗି ଯିବା। ତ ଗାଇସ୍, ଆମେ ଦାଢ଼ି ବାଲ୍, ମତଲବ ବାଲ୍ ବୁଲି କାଟି ଯିମୁ ଭାବନୁ, ଲେକିନ୍ ଆମର ଗାଡ଼ି ଦେଖବ ନା, ମା ଖୁସ୍ ହେଇଯିବ। ଯେନ୍ତି ଗାଡ଼ିଟା ଆମର ଅଛେ ଯେ, ଓ ଟେମ୍ପୁ ଟେମ୍ପୁ ନାଇଁ କୁଟେ। ଲେକିନ୍ ଆମର ଗାଡ଼ି ଦେଖବ ବୋଲେ ତୁମେ ବହୁତ ଖୁସ୍ ହେଇଯିବ। ଟିକେ 2 ମିନିଟ୍, 2 ମିନିଟ୍ କାଟମୁ ଯେ, 3 ସେକେଣ୍ଡ ଖାଲି। ବାଲ୍ ଟିକେ କାଟମୁ ଯେ, ବାଲ୍ ଆର୍ ଦାଢ଼ି କାଟମୁ ଯେ ଆମର ଗାଡ଼ି ଦେଖବ। ଏ BMW ଘିନିଛୁ ଡାଇରେକ୍ଟ, ଦେଖ ଆମର ଗାଡ଼ି। ହଁ, ବଏବା ଗାଡ଼ି, ଆମେ ପଛାଡ଼େ ବଏବା। ଆମେ ଇ ଗାଡ଼ି ତ ଯିମୁ ଆଛିନ୍, ବାଲ୍ ବୁଲି। ନାଇଁ, ଡ୍ରାଇଭର, ହେଭି ଡ୍ରାଇଭର, ଭଲ୍ ଚଲାସି, ଶିଖି ଗଲାନ ମୋର୍ ଭାଇ। ଲେକିନ୍ କେ ଯାଇ ନାଇଁ ଥିବ ଇ ଗାଡ଼ି ତ ବାଲ୍ କଟେ, ଆମେ ଯାଉଛୁ, ବହୁତ ଖୁସ୍ ଲାଗୁଛେ ଆମକୁ। ଆର୍ ମଇଲା ମୁଇଲି ଟିକେ ହେଇଛେ, ଦେଖବ କା? ଦେଖ, ତାର ଗାଡ଼ି ଏନ୍ତି କେଚକେଚା ହେଇଥିସି, ଆର୍ ତୁ ମୁଇଁ ଆର୍ ମୋର୍ ପାର୍ଟନର ବଏମୁ। ଓମ୍, ବହୁତ ଭଲ୍ ଲାଗୁଛେ, ଆମେ ଏଠୁ ଯାଉଛୁ ବୋଲି ବହୁତ, ବହୁତ, ବହୁତ ଭଲ୍ ଲାଗୁଛେ। ଆଇ ବହୁତ ଖୁସ୍ ବି ଅଛେ। ନା ପାର୍ଟନର? ପହଲି ବାର ହଉଛି। ଯେନ୍ ଡ୍ରାଇଭରଟା ନାଇଁ ଚଲଉଛେ କା, ସେ ଡ୍ରାଇଭର ତ ଆମେ ପହଲି ବାର ଦୁଏ ବସୁଛୁ, ଏତ୍କି ଡର ଲାଗୁଛେ ଆର୍ ଟିକେ ଖୁସ୍ ବି ଲାଗୁଛେ, କାଏଁ ଯେ ଆମର ପାର୍ଟନରଟେ ଚଲଉଛେ ନା। ଆର୍ ତାର ସାଙ୍ଗେ କିଏ ବଇଛେ, ପେଚାଡ଼େ ବଇଛେ, ଦେଖି ପାର ବୋଲେ। ପେଚା! ଆ ଦେଖ। ଚଲ୍, ଚଲ୍, ନାଇଁ କିଛି ନାଇଁ। ଚିଲ୍ଲାନୁ ବୋଲି କିଛି ହେଲା କାଁ ଭାବୁଛେ, ବାକି କିଛି ନାଇଁ। ଲେକିନ୍ ଜୀବନ ଟିକେ ହେଲେ ଡରସି ୟାର, ନୂଆ ଡ୍ରାଇଭର ହେ ନା। ହାତ ଛେକି ଦଉଥିବା। ହାତ ଛେକି ଦଉଥିବା କାଁ? ଟିକେ ହେଲେ ଡରସି। ତ 3-4 ମାସ ପରେ ଆମର ଦୁକାନ ଆଇଛୁ, ସେଟା ବି ଆମର BMW ତୁ। ଆର୍ ଆମର ଦେବାଶିଷ ଦା, ରାସୁ ଦା ଦେଖିକରି ଖୁସ୍ ହେଇଯାଇଛନ୍ ଆମର BMW ପୁରା। ଆରେ, ଏଇ ବାଲ୍‌ରେ ସେଟା ଲଗେଇଛନ୍ ନା ତାକର କ୍ରିମ୍, ବୋଲେ ଗନ୍ଧସି ଟିକେ। ରାତି ଗାଡ଼ି ତ ଆନଲି, ବାକି ମୁଇଁ ସୋରୁମ୍ ଗଲା ବେଲେ ସୁଟ୍ କରି ପାରତି, ଲେକିନ୍ ସୋରୁମ୍‌ରେ ନା ମୋର୍ ସାଙ୍ଗେ କେନ୍ସି ଏନ୍ତା କ୍ୟାମେରାମ୍ୟାନ୍ ନାଇଁ ଥିଲା, ଯେନ୍ତା ମୁଇଁ କଥାବାର୍ତ୍ତା ଲାଗି ଯଦି ସୁଟ୍ ବୁଟ୍ କରତେ। ଆଜ୍ ଏନୁ ସବୁ ନିଜକୁ ହିଁ କରବାର୍ ପଡୁଥିଲା। ତ ୟା କ୍ୟାମେରା ଏନ୍ତା ଧରିକରି ସୁଟ୍ କରମି କି ଯେ ଡିଲର୍ ତାର୍ ସାଙ୍ଗେ କଥା ଲାଗମି କି ଇଟା କାଣା ସେଟା ଫାଇନାନ୍ସ ଫାଇନାନ୍ସ କିଛି ସବୁ କଥା ଲାଗମି, ତ ସୁଟ୍ କରି ନାଇଁ ପାରନି ସୋରୁମ୍ ଭିତରେ। ତ କିଛି କଥା ନାଇଁ, ଆଉ ମା କେ ନେଇକରି ଯାଇଥିଲି, ବାକି ମା କେ ଥୋଡ଼ି ନା ସୁଟ୍ କରି କରି ମୁଇଁ କହେମି କି ମା, କ୍ୟାମେରା ଧରିକରି ବସ, ମୁଇଁ ଟିକେ ନାଇଁ ଆସି ନା, ତ ସୁଟ୍ କରି ନାଇଁ ପାରନି। କିଛି କଥା ନାଇଁ। ତ ଗାଡ଼ି କାଲ୍ ରାତି ଆନନୁ, ବାକି କାଲ୍ ରାତି ବି ଅଚାନକ ସେ ରାତି ଫୋନ୍ କଲେ ଆଉ କହେଲେ କି ଗାଡ଼ି ଆସିଗଲାନ, ଆସ ବୋଲି। ତ ମୁଇଁ ଭାବନି ପହେଲା, ସେ 2 ଦିନ ମତେ କହିଥିଲା, ଅଚାନକ ସେ ଆସିଗଲାନ, ତ ହେଲେ ମୋର୍ ଖୁସି ଟିକେ ଆଉ ବଢ଼ିଗଲା, ଏକ୍ସାଇଟମେଣ୍ଟ ଯେନ୍ଟା ନାଇଁ ଥିଲା ଗାଡ଼ିର ଲାଗି ସେଟା ଆଉ ବଢ଼ିଗଲା। ତ ମୁଇଁ ହଁ ହଁ ଆସୁଛେ କହିନା, କିଛି ଭାବା ଚିନ୍ତା ନାଇଁ, ଡାଇରେକ୍ଟ ଫୋନ୍ ଧରିନା ଭାଗନି ଡାଇରେକ୍ଟ। ମୋର୍ ସାଙ୍ଗେ କାକେ ସାଙ୍ଗମାନଙ୍କୁ ବି ନାଇଁ ଧରିକି ଏନକି ମତଲବ ଗାଡ଼ିତେ ମତଲବ ଡାଇରେକ୍ଟ ଅଟୋ ତୁ ଭାଗନି, ଗାଡ଼ି ନେଇକରି ଆଇନି। ତେନୁ ଗାଡ଼ି ନେଇକରି ଆଇଲା ବାଦ ପୂଜା, ସମଲେଇ ମନ୍ଦିର ଆମର ମେନ୍ ଅଛେ, ଯେନ୍ଟା କି ଆମର ସମ୍ବଲପୁର ସମଲେଇ ମନ୍ଦିର ସବେ ଜାନିଛ। ତ ସମଲେଇ ମନ୍ଦିରନୁ ପୂଜା କରିକି ଯେତେବେଲେ ଘରକେ ଗାଡ଼ି ଆନଲି ତ ଘରେ ବି ପୂଜା କଲି। ଆର୍ ସମଲେଇ ମନ୍ଦିର ସୁଟ୍ କରି ପାରିଥିତି, ବାକି କିଏ ସାଙ୍ଗେ ଥାଇ ନା ତ କେନ୍ ଆଡ଼ୁ ସୁଟ୍ କରବେ? ମୁଇଁ ପୂଜା କରିଥିଲି, ପଣ୍ଡିତ ସାଙ୍ଗେ ଥିଲି। ତ ଚଲବା, କିଛି କଥା ନାଇଁ, ଘରେ ଯେନ୍ଟା ପୂଜା ହେଲା ସେଟା ତୁମକୁ ଦେଖାନି। ତ କେନ୍ତି ଲାଗଲା ଗାଡ଼ି କମେଣ୍ଟରେ ବତାବ, ଆଉ ଭିଡ଼ିଓକେ ଲାଇକ୍ କରବାର ନାଇଁ ଭୁଲବ, ଆର୍ ସେୟାର କରବାର ନାଇଁ ଭୁଲବ, ଆର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାର ନାଇଁ ଭୁଲବ। ତବେ ଖୁସି ଥିବ, ଭଲସେ ଥିବ। ଜୟ ମା ସମଲେଇ, ଜୟ ଶ୍ରୀ ରାମ।